ଆଉ ଆଜି ମୋର୍ ବାବୁର ଆର୍ ମୋର୍ ବୁଇର ଫରମାଇଶ ଥିଲା ପାଓ ଭାଜି। ବାକି ଦେଖୁନ୍, 9:15 ହେଲାନ, ମୁଇଁ କେତେବେଲେ ରେଡି କରମି। ଦେଖୁନ୍, କେତେବେଲେ ତକ୍ ହେଇଯାଉଛେ। ଆଜି କାଣା ଖାଇମା ବେଟା ଆମେ? ଆଜି ଆମେ ପାଓ ଭାଜି ଖାଇମା। ଆଉ ଚାଲୁନ୍, କେନ୍ତା କରି ହେଇଯାଉଛେ, କେତେବେଲେ ତକ୍ କରିପାରୁଛେ ମୁଇଁ, ଦେଖୁନ୍, ଠିକ୍ ଅଛେ। ଇଟା ଦେଖୁନ୍, ମୁଇଁ ନିକେ ଆମର୍ ଛୁଆମାନେ କହିଥିଲେ ଯେ ମୁଇଁ ଇଟା ବନେଇଦେଲି। ଆଉ ଇଟା ବନଉଛେଁ ପାଓ ଭାଜି, ଯେନ୍ଟା କି ପିଆଜ ଆଉ କ୍ୟାପ୍ସିକମ୍କେ ପହେଲା ଭାଜିଦେଲି ବଟର୍ ଦେଇକରି, ଆଉ ତାପରେ ପାଓ ଭାଜି ମସଲାକେ ପକେଇଦେଲି। ତାପରେ ଆପଣ ଯେନ୍ମାନେ ବନଉଥିବେ ଜାନିଥିବେ। ଆଉ ତାପରେ ମୁଇଁ ସେଆଡ଼େ କାଁ କରିଥିଲି କି ଫୁଲକୋବି, ଗାଜର, ବିଟ୍, ଆଲୁ, ଆଉ ଆପଣ ଯେକୌଣସି ବି ଜିନିଷ୍ ପନିପରିବା ଥିବା ଫ୍ରିଜରେ, ଆପଣଙ୍କର ଫ୍ରିଜରେ ଯେକୌଣସି ବି ଥିବା ଆଇଟମ୍, ସେ ଜିନିଷ୍ ଦେଇପାରବେ। ଫୁଲକୋବି, ବିଟ୍, ବନ୍ଧାକୋବି ବି ଦେଇପାରବେ, ଆଉ ଭଲ୍ ଲାଗ୍ସି। ଆଉ ଘରେ ଘରେ ମଝି ମଝି ଦିନେ ଦିନେ ବନାବାର୍ କଥା। ଏଇଟା ଦେଖୁନ୍, ସବୁ ସିଟି ମରେଇଦେଲି, ପୁରା ବିଲେଇ ଦେଲି, ଆର୍ ତାହାକେ କାଁ କଲି କି ବିଟରରେ ତାମାନେ ତାକେ ପୁରା ଗ୍ରାଇଣ୍ଡିଙ୍ଗ କରିଦେଲି ବଢ଼ିଆ କରି, ପୁରା ବିଲି ଗଲା ଯେନ୍ତା। ଏଇଟା ତାପରେ ବଟର୍ ଯେନ୍ ଦେଇକିରି କରିଥିଲି ପାଓ ଭାଜି, ବେଲେ ଏଇଟା ଭାଜି ହେଇଗଲା। ତାପରେ ଏଇଟା ଏଥିରେ ଦେଖୁନ୍ ଦଲି ଦେବେ। ଏଇଟା ଦେଖୁନ୍, ତାକେ ପୁରା ବିଲେଇ ଦେବେ, ଯେତେ ବିଲବା ତାମାନେ ଭାଜି ଆଇଟମ୍ଟା ସେତେ ଭଲ୍ ଲାଗ୍ସି। ଆଉ ତାପରେ ଏଇଟା ମୁଇଁ ବନଉଛେଁ, ଆଉ ଏଇଟା ଦେଖୁନ୍, ଏଇଟା ରେଡି କରୁଛେଁ ମୁଇଁ। ଆମର୍ ଛୁଆମାନଙ୍କର ଆକ୍ଚୁଆଲି ଫରମାଇଶ ଥିଲା, ଆଉ ତାପରେ ସେଥିର୍ଲାଗି ବୋଲି ମୁଇଁ ଯେତେବେଲେ ଦୁର୍ଗା ପୂଜା ଟିକେ ଦେଖି ଯାଏସି ବୋଲି ଭାବଲି। ଆଜି ତ ଆକ୍ଚୁଆଲି ମତେ ଇଚ୍ଛା ନାଇଁ ଲାଗୁଥାଇ ବଲେ ତ ଦୁର୍ଗା ପୂଜା ପୂଜି ଦେଖି ଯିବା। ଏଟା ଦେଖି ଗଲୁ, ଆର୍ ତାପରେ ଏଟା ସାମାନ ଟିକେ ଧରି ଆଇଲି, ଘରେ ଯେନ୍ଟା ନି ଥାଇ, ଏମାନଙ୍କର ଲାଗି ପାଓ ଭାଜି ବନାବାର୍ ଲାଗି ସାମାନ ଟିକେ ଘିନି ଆଇଲି ଆର୍ ବନାଲି। ଆଉ ଦେଖୁନ୍, ଆମର୍ ବୁଇଟା, ତାପରେ ମୁଇଁ ଟିକେ କରି ଦେଖ୍ସି ତ ଗୋ ମା ବଏଲା। ଏଟା ଚଟନି ପତର୍ କେ ନିକେ ଯେତେ ଯାହା ଯାହା ବି ବନ ନିକେ, ଚଟନି ପତର୍ ଟିକେ ନି ଦେଲେ ମଜା ନି ନ ତାର୍। ଦେଖୁନ୍, ଏଟା ଚଟନି ପତର୍ ଟିକେ ଭୁରେଇ ଦେବେ, ମସ୍ତ ଲାଗ୍ସି ପୁରା ପାଓ ଭାଜି। ତାମାନେ ମୁଇଁ ତ ଥରେ ଦୁଇଥର ବନେଇଥିଲି ବଲ ତ, ସେତେବେଲେ ମୁଇଁ ଭିଡ଼ିଓ ନାଇଁ ବନଉଥାଇ। ଆଉ ଏଟା ତାପରେ ଆମର୍ ବୁଇ ବଏଲା କି ମା, ତାପରେ ତାର୍ ବାପା ବଏଲେ ଘିନିକିରି ଆନିଦେମି ରେ ବାବୁ, ଖାଇବ ବଏଲେ ଯେ, ଘିନିକିରି କେତେ ଖାଏମା, ଆଉ ବନେଇଦବ ମା ବଏଲା ଯେନ୍ତା, ଏଟା ବନେଇଦେଲି। ଆଉ ଏଟା ବଟର୍ ଦେଇଦେଲି ଟିକେ, ଆଉ ବଟର୍ ଉପରେ ନିକେ ପାଓ ଭାଜି ମସଲା ଟିକେ ପକେଇଦେବେ। ଆର୍ ତାପରେ ଟିକେ ଏନ୍ତା ପାଓ ଭାଜି ମସଲା ଟିକେ ପକେଇଦେବେ, ଆର୍ ତାପରେ ନିକେ ଭାଜି ଟିକେ ପକେଇଦେବେ, ଆରୁ ଯଦି ଏଟା ଭାଜି ପାଉରୁଟି ଟିକେ ଦେଇଦେବେ ନିକେ, ଏନ୍ତା ମସ୍ତ ଲାଗ୍ସି କେଁ, ଆଉ ବହୁତ ହିଁ ଭଲ୍ ଲାଗୁଥିଲା। ମୁଇଁ ବି ଖାଇଲି, ନିଜେ ବି ଖାଇଲି, ଆଉ ସମସ୍ତେ ଆମ ଘରେ ପାଓ ଭାଜି ବୁଝସୁଁ, ତାମାନେ ଭଲ୍ ଲାଗ୍ସି। ଆଉ ଯେକୌଣସି ବି ଜିନିଷ୍ ଖାଇବ ବୋଲେ ତ ଟିକେ ପରିଶ୍ରମ କରବାକେ ପଡ଼ବା ନା, ୱିଥାଉଟ୍ ପରିଶ୍ରମ ତ ନାଇଁ ହୁଏ। ଆର୍ ବାହାରର୍ ଜିନିଷ୍ ଟିକେ ବେଶୀ ନି ପ୍ରିଫର୍ କରବାର୍ କଥା, କାଏଁ ଯେ କି ବାହାରର୍ ଜିନିଷ୍ ଦେଖୁନ୍, ଭିଡ଼୍ ଭଟକା ଦିନ, ଏନ୍ତା ଯଦି ତିହାର୍ ବାହାର୍ ଦିନ ଯଦି ଖାଇଲ ବୋଲେ ନିକେ ଟିକେ ମିଶାମୁଶି କରିଦେଇଥିସନ୍ ନିକେ, ଭଲ୍ ନି ଲାଗେ, ପାଏନ୍ କାଏନ୍ ସଫା ସୁତର୍ ନି ଲାଗେ। ଆଉ ବିନା ତିହାର୍ ପରବ୍ରେ ଟିକେ ଟିକେ ଖାଏସୁଁ ବଲ ତ, ଦୁର୍ଗା ପୂଜା ପୂଜି ଦେଖି ଯାଇଥିବ ବେଲେ। ଆଉ ଏଇଟା ମୁଇଁ ଏମାନଙ୍କର୍ ଲାଗି ବାଢ଼ି ବୁଢ଼ା ଦେଲି। ଆଉ ଦେଖୁନ୍, ଏଇଟା ସେ ବୋହୂ ମୋମୋସ୍ ବନେଇଥିଲେ ଯେ ଏଇଟା ସେ ବୋହୂ ମୋମୋସ୍ ବନେଇ ଦେଇଥିଲେ ବୋଇଲେ ଏଇଟା ଆନି ଦେଇଥିଲେ। ଏମାନଙ୍କର୍ ଲାଗି ମୁଇଁ ବାଢ଼ି ଦେଲି ଏଇଟା। ଆଉ ଦେଖୁନ୍, ପିଆଜ୍ ଟିକେ, ଲେମ୍ବୁ ଟିକେ ଦେବେ, ଯେନ୍ତା ତାମାନେ ସେମାନେ ଦେସନ୍ ହେନ୍ତା। 9 ବଜେ ବନେଇଥିଲି ମୁଇଁ, 9:30 ବଜେ ବନେଇଥିଲି, ଅଧା ଘଣ୍ଟାରେ ଆମର୍ ପାଓ ଭାଜି ରେଡି। ଖାଇ ଆସ ପିଲେ। ଚଲ, ଯାଅ, ଯାଅ, ଯାଅ। ଅଛେ ପିଲେ? ତମକୁ କେନ୍ତା ଲାଗୁଛେ ହୋ? ମୁଇଁ ବନେଇ ଜାନିଛେ କି ନି? ଏ ବାବୁ, ମମି ବନେଇ ଜାନିଛେ କି ନି ବେଟା? କେନ୍ତା କଲେ? ବୁଇ। ବହୁତ ଭଲ ଲାଗେ, ପୁରା ରେଷ୍ଟୁରାଣ୍ଟ ଲାଗୁଛେ। The best. Mama is the best.